ଶାଦି ବିହାର ଟାଇମ୍ ହଉ କି ହଲକା ହଲକା ଥଣ୍ଡା ମୌସମର ଟାଇମ୍ ହଉ, ଆଉ ଘରେ ପାଲକ୍ ପନିର ନି ବନବା, ଏନ୍ତା ତ ହେଇ ହିଁ ନି ପାରେ। ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଢାବା ଷ୍ଟାଇଲ୍ ପାଲକ୍ ପନିର ସେୟାର କରବି। ତ ପାଲକ୍ ତ ବହୁତ ଟାଇପରେ ବନଉଥିବେ, ଲେକିନ୍ ଇ ଟାଇପରେ ଥରେ ବନେଇକି ଦେଖୁନ୍, ଆଙ୍ଗୁଳି ଚାଟିକି ଖାଇନେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜି ରେସିପି, ପାଲକ୍ ପନିର ରେସିପି। ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନରେ ୱେଲକମ୍ କରୁଛେଁ। ତ ଆଜି ରେସିପି ହଉଛେ ଆମର୍ ପାଲକ୍ ପନିର। ତ ପାଲକ୍ ପନିର ବନାବାର୍ ଲାଗି ଫାର୍ଷ୍ଟ ଆମକେ ଦରକାର ପାଲଙ୍ଗ ଶାଗ୍, ଆଉ ଯେନ୍ଟା କି ମୁଇଁ ଏଇଟା ପାଲଙ୍ଗ ଶାଗ୍ ଦେଖୁନ୍ ସଫା କରିକି ଧୋଇକି ତାକେ ରଖିଦେଇଛେଁ ଏଇଟା। ତ ଫାର୍ଷ୍ଟ ଆମକେ କାଣା କରବାର୍ ଅଛେ, ଆମର୍ ଯେନ୍ ପାଲଙ୍ଗ ଶାଗ୍ ଅଛେ, ତାକେ ଦେଖୁନ୍ ମୁଇଁ ଗୁଟେ କଢ଼େଇରେ ମୁଇଁ ନେଇଯାଇଛେଁ, ଆଉ ସେଥିରେ ମୁଇଁ କିଛି ପାଣି ଆଡ଼୍ କରିଦେଲି। ଆମକେ ଇତାକେ କାଣା କରବାର୍ ଅଛେ ନା, ଆମକେ ଟିକେ ସିଝାବାର୍ ଅଛେ। ଆଉ ଦେଖୁନ୍ ମୁଇଁ କିଛି ଇନେ ଲୁଣ ବି ମୁଇଁ ଦେଇଦେଇଛେଁ। ଆଉ ଦେଖୁନ୍ ମୁଇଁ ଇନେ ସିଝେଇ ଦେଇଛେଁ ଆମର୍ ପାଲଙ୍ଗ ଶାଗ୍କେ। ପାଲଙ୍ଗ ଶାଗ୍କେ ଆମକେ ବେଶୀ ବି ସିଝାବାର୍ ନାଇଁନ, ଜଷ୍ଟ ତାକେ ତାର୍ ଟିକେ ହାଲକା ତାକେ ହିଁ ସିଝାବାର୍ ଅଛେ। ତ ଦେଖୁନ୍ ଇନେ ଆମର୍ ପୁରା ଭଲ୍ ଆକାରେ ସିଝିଗଲାନ। ତ ଶାଗ୍ ତ ଆମର୍ ସିଝିଗଲାନ, ଶାଗ୍କେ ସିଝେଇକି ତାକେ ଆମେ ଥଣ୍ଡା କରିକି ରଖିଦେମା। ଆଉ ଇନେ ଦେଖୁନ୍ ମୁଇଁ ନେଇଛେଁ ଗୁଟେ ବଡ଼୍ ସାଇଜର ପିଆଜ ନେଇଛେଁ, ଇନେ 8-10 କୋଳ ମୁଇଁ ଲେସୁନ୍ ନେଇଛେଁ, ଆଉ ନେଇଛେଁ 1 ଇଞ୍ଚ ସାଇଜର ଅଦା, ଆଉ ଦୁଇଟା ଶୁଖା ଲଙ୍କା, ଆଉ କିଛି ଖଡ଼ା ଗରମ ମସଲା। ଆଉ ଇନେ ଦେଖୁନ୍ ମୁଇଁ କିଛି ପନିରକେ ଛୋଟ ଛୋଟ ପିସେସରେ ତାକେ ମୁଇଁ କଟ୍ କରିଦେଇଛେଁ। ଏଥିରେ କିଛି ହଳଦୀ ଗୁଣ୍ଡ, କିଛି ଲୁଣ ଆଉ କିଛି ରେଡ୍ କାଶ୍ମୀରୀ ଚିଲି ପାଉଡର ମୁଇଁ ଆଡ଼୍ କରୁଛେଁ। ଆଉ ସବୁକେ ଆମେ ଭଲକେ ତାକେ ଆମେ ମିକ୍ସ କରିଦେମା। ଆଉ ଦେଖୁନ୍, ଆମର୍ ପନିର ତାର୍ ଚାରିଆଡ଼େ ହଳଦୀ ଗୁଣ୍ଡ, କାଶ୍ମୀରୀ ପାଉଡର ଆମର୍ ପୁରା କୋଟେଡ୍ ହେଇକି ତାର୍ ଲାଗିଯାଇଛି। ଏବେ ଦେଖୁନ୍, ମୁଇଁ ଇଆଡ଼େ ଗୁଟେ ଆମର୍ କଢ଼େଇ ମୁଇଁ ବସେଇଦେଲିନ। ଏବେ ଏଥିରେ ଆମେ କିଛି ଅଏଲ୍ ଦେମା। ମୁଇଁ ରିଫାଇନ୍ ତେଲର ୟୁଜ୍ କରୁଛେ, ଆପଣମାନେ ଯେନ୍ ତେଲ୍ ବି ଆପଣମାନେ ୟୁଜ୍ କରିପାରବେ। ଆଉ ଆମେ ଯେନ୍ ପନିରକେ ଯେନ୍ ଆମେ ଗୋଳେଇକି ଯେନ୍ ରଖିଥିନା, ସେ ପନିରକେ ଆମକେ ଟିକେ ଏଥିରେ ହାଲକା ଗୋଲ୍ଡେନ୍ କଲର୍ ହେବାର୍ ତକ୍ ତାକେ ଟିକେ ଫ୍ରାଏ କରବାର ଅଛେ। ଆଉ ପନିରକେ ମୁଇଁ ପୁରାପୁରି ଲୋ ଫ୍ଲେମ୍ରେ ରଖିଦେଇଛେଁ। ଆଉ ଇଆଡ଼େ ଆମେ ଗ୍ରାଇଣ୍ଡିଙ୍ଗ ଜାର୍ ଦେଖୁନ୍ ବାହାର କର୍ମା। ଆଉ ଗ୍ରାଇଣ୍ଡିଙ୍ଗ ଜାର୍ରେ ଆମକେ ଗ୍ରାଇଣ୍ଡିଙ୍ଗ କରବାର ଅଛେ। ଆମେ ଯେନ୍ ଶାଗ୍କେ ଯେନ୍ ଥଣ୍ଡା କରିକି ଯେନ୍ ରଖିଥିଲା ପାଲଙ୍ଗ ଶାଗ୍କେ, ସେଟାକେ ଆମକେ ଗ୍ରାଇଣ୍ଡିଙ୍ଗ ଜାର୍ରେ ଆମକେ ଗ୍ରାଇଣ୍ଡିଙ୍ଗ କରବାର ଅଛେ। ତାକେ ପୁରା ଫାଇନ୍ ପେଷ୍ଟ ତାର୍ ପୁରାପୁରି ବନାବାର ଅଛେ। ଦେଖୁନ୍, ଇନେ ମୁଇଁ ମୋର୍ ଯେନ୍ ପାଲଙ୍ଗ ଶାଗ୍ ଥିଲା ସବୁ ଦେଇଦେଲି, ଆଉ ପାଣି ବି ଯେନ୍ କିଛି ଥିଲା ପାଣି ବି ଏଥିରେ ମୁଇଁ ଦେଇଦେଲି। ଆଉ ଏଟାକେ ଏବେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଆଉ ଦେଖୁନ୍, ଆମର୍ ପାଲଙ୍ଗ ଶାଗ୍ଟା କେତେ ବଢ଼ିଆ ତାର୍ ଫାଇନ୍ ପେଷ୍ଟ ବନିକି ରେଡ଼ି ହେଇଛେ, ପୁରାପୁରି ଫାଇନ୍ ଆକାରରେ ସେଟା ପେଷ୍ଟ ହେଇଯାଇଛେ। ଆଉ ଆଗରୁ ଯେନ୍ ମୁଇଁ ଆପଣମାନକେ ଦେଖେଇଥିଲି ପିଆଜ, ଅଦା, ଲେସୁନ୍, ସେଟାକେ ବି ଦେଖୁନ୍ ମୁଇଁ ଏଟାକେ ପେଷ୍ଟ ବନେଇ ଦେଇଛେଁ। ବାକି ଏଟା ପୁରା ଫାଇନ୍ ପେଷ୍ଟ କରା ନାହିଁ, ଟିକେ ଦରଦରା ଆକାରରେ ପେଷ୍ଟ ହେଇଛେ। ଆଉ ଦେଖୁନ୍ ଆମର୍ ପନିରକେ ମୁଇଁ ଏନେ ଲୋ ଫ୍ଲେମ୍ରେ ତାକେ ଛାଡ଼ି ଦେଇଥିଲି, ଆଉ ଆମର୍ ପନିର ବି ପୁରା ଗୋଲ୍ଡେନ୍ କଲର୍ରେ ବହୁତ ବଢ଼ିଆ ଆକାରରେ ସେଟା ଭାଜି ହେଇଗଲାନ, ତ ତାକେ ଆମେ ଏବେ ବାହାର କରିଦେମା। ପନିର ସବୁକେ ବାହାର କରି ସାରିଲା ପରେ ଆମର୍ ଦେଖୁନ୍ କଢ଼େଇରେ ଆମର୍ ଅଏଲ୍ କିଛି ଅଛେ, ସେଥିରେ ଆମେ ଆଉ କିଛି ଅଏଲ୍ ନେଇଯିମା, କାଏଁଯେ କି ଅଏଲ୍ ବହୁତ କମ୍ କ୍ୱାଣ୍ଟିଟିରେ ଥିଲା। ଆଉ ଇନେ ଦେଖୁନ୍ ମୁଇଁ ଅଏଲ୍ ନେଇ ସାରିଲା ପରେ ସେଥିରେ ମୁଇଁ ଜିରା ଏକ ଚୁଟକି ଆଉ ତେଜପତର ଗୋଟେ ଆଉ ଗୋଟେ କଞ୍ଚା ଲଙ୍କା ମୁଇଁ ଏଥିରେ କଞ୍ଚା ଲଙ୍କା ଆପଣମାନେ ଆପଣମାନଙ୍କ ସ୍ୱାଦ ଅନୁସାରେ ଆପଣ ଆଉ ବି ନେଇପାରୁନ୍। ମତେ ବେଶୀ ରାଗ ଦରକାର ନାଇଁନ, ହେଥିର୍ଲାଗି ମୁଇଁ ଗୋଟେ ହିଁ ନେଇଛେଁ। ଆଉ ଇନେ ଦେଖୁନ୍, ଯେନ୍ ଆମର କଟ୍ କରିକି ରଖା ହେଇଥିଲା ଛୋଟ ଛୋଟ ପିସେସ୍ରେ ପିଆଜକେ, ସେଟାକେ ଆମେ ଦେଇଦେମା। ଆଉ ପିଆଜକେ ବି ଆମେ ଟିକେ ଗୋଲ୍ଡେନ୍ କଲର୍ ହେବାର୍ ତକ୍ ତାକେ ବି ଆମେ ଭାଜ୍ମା। ଆଉ ଇନେ ଦେଖୁନ୍, ଆମର୍ ପିଆଜ ଭାଜି ହେଇ ଆସ୍ଲାନ, ତ ଇ ଜାଗାରେ ମୁଇଁ 1 ଚାମଚ, ଛୋଟ 1 ଚାମଚ ମୁଇଁ ହଲ୍ଦି ଗୁଣ୍ଡ ନେଇଛେଁ, ଆଉ ଛୋଟ 1 ଚାମଚ ମୁଇଁ କଶ୍ମୀରୀ ମିର୍ଚା ଗୁଣ୍ଡ ନେଇଛେଁ। ଏଟାକେ ଆମେ ତେଲରେ ଦେବାର ଯୋଗୁଁ ଆମର ତାର୍ କଲର୍ ବହୁତ ବଢ଼ିଆ ଆସ୍ବା, ତ ହେଥିର୍ଲାଗି ମୁଇଁ ଆଗରୁ ହିଁ ହଲ୍ଦି ଗୁଣ୍ଡକେ, କଶ୍ମୀରୀ ମିର୍ଚ ଗୁଣ୍ଡକେ ଦେଇଛେଁ। ଆଉ ଏବେ ଏଥିରେ ଦେଖୁନ୍, ଆମେ ଯେନ୍ ପେଷ୍ଟ କରିକି ଯେନ୍ ରଖିଥିଲା ମସଲାକେ ଏଥିରେ ଆମେ ଆଡ଼୍ କରିଦେମା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର୍ କଲର୍ କେତେ ସୁନ୍ଦର ଆଇଛେ। ହଲ୍ଦି ଗୁଣ୍ଡକେ ଆମେ ଆଗରୁ ଦେବା ଯୋଗୁଁ ଦେଖୁନ୍ ତାର୍ କଲର୍ ବହୁତ ବଢ଼ିଆ, ଦଉନ୍ କି ମସଲାର କଲର୍ ବହୁତ ସୁନ୍ଦର ପୁରା ପଲେଇ ଆଏଲା। ଆଉ ଏବେ ଆମକେ କାଣା କରବାର ଅଛେ ନା, ଇ ମସଲାକେ ପୁରା ଭଲକି ଟିକେ ଲାଲ୍ ହେବାର୍ ତକ୍, ତାର୍ ଅଏଲ୍ ଛାଡ଼ବାର୍ ତକ୍ ଆମକେ ତାକେ ଭାଜବାର ଅଛେ। ଆମର୍ ତେଲରେ ମସଲା ଦେଲା ବେଲକେ ଆମର୍ ବହୁତ ତାର୍ ଅଏଲ୍ଟା ଛିଟକିସି, ତ ହେଥିର୍ଲାଗି ମୁଇଁ ତାକେ ଟିକେ କଭର୍ କରିଦେଲି। ଆଉ କଭର୍ କରବାର୍ ଯୋଗୁଁ ଦେଖୁନ୍, ଆମର୍ ତେଲଟା ବି ଇଆଡ଼େ ସିଆଡ଼େ ସବୁଦି ଛିଟକା ନାଇଁ ମାରେ। ତ ଦେଖୁନ୍, ଏନେ ଆମର୍ ମସଲାଟା ବହୁତ ବଢ଼ିଆ ଆକାରରେ ଭାଜି ବି ହେଇଗଲାନ। ଏବେ ଏଥିରେ ଆମେ କିଛି ଗୁଣ୍ଡ ମସଲାର ୟୁଜ୍ କର୍ମା। ତ ଗୁଣ୍ଡ ମସଲାରେ ମୁଇଁ ଇନେ ନେଇଛେଁ ଛୋଟ 1 ଚାମଚ ନେଇଛେଁ ଜିରା ପାଉଡର, ଛୋଟ 1 ଚାମଚ ନେଇଛେଁ ଧନିଆ ପାଉଡର, ଆଉ ନେଇଛେଁ ମୁଇଁ ଇନେ ପନିର ମସଲା, ସେଟା ବି ଛୋଟ 1 ଚାମଚ ପନିର ମସଲା ନେଇଛେଁ। ଏବେ ଆମେ ସବୁକେ ଭଲ୍ ଭାବରେ ତାକେ ମିକ୍ସ କର୍ମା ଆଉ ତାକେ ବି ଟିକେ ବାଗିର୍ ଆମେ ଲାଲ୍ ହେବାର୍ ତକ୍ ଭାଜ୍ମା। ଏବେ ଆମର୍ ମସଲା ବି ପୁରାପୁରି ଭାଜି ହେଇଗଲାନ, ତାର୍ ଅଏଲ୍ ବି ପୁରା ଛାଡ଼ଲାନ ମସଲାରୁ। ଏବେ ଏଥିରେ ଆମେ ଯେନ୍ ପେଷ୍ଟ କରିକି ଯେନ୍ ରଖିଥିଲା ପାଲକ୍ ଶାଗ୍କେ, ସେଟାକେ ଆମେ ଏଥିରେ ଆଡ଼୍ କରିଦେମା। ଆଉ ଗ୍ରାଇଣ୍ଡର ଜାର୍ରେ ବି ଆଉ ଟିକେ ପାଣି ଦେଇକି ତାକେ ସଫା କରିକି ଆମେ ତାର୍ ପାଣିଟା ବି ଏଥିରେ ଆଡ଼୍ କରିଦେମା। ଆଉ ତାକେ ଆମେ ଭଲ୍‌କେ ତାକେ ଆମେ ଘାଣ୍ଟମା। ମସଲାରେ ଦେଖୁନ୍, ପାଲଙ୍ଗ ଶାଗ୍ଟା ପଡ଼ଲା ବେଲେ ତାର୍ କଲର୍ଟା କେତେ ବଢ଼ିଆ ଆଇସଛେ। ଆମର୍ ପାଲଙ୍ଗ ଶାଗ୍ର କଲର୍ ପୁରା ବହୁତ ବଢ଼ିଆ ଗ୍ରୀନି ଗ୍ରୀନି ଆଇସଛେ ଆଉ ବହୁତ ସୁନ୍ଦର ବି ଦେଖାଯାଉଛେ। ଆଉ ଆମକେ କାଣା କରବାର୍ ଅଛେ ନା ଫ୍ରେଣ୍ଡସ୍, ଆମକେ କେନ୍ ମସଲା ସାଙ୍ଗେ ଯେନ୍ ପାଲଙ୍ଗ ଶାଗ୍ର ଯେନ୍ ପେଷ୍ଟଟା ଯେନ୍ ଦିଆଗଲା, ତାକେ ଆମକେ ଭଲ୍ କରି ତାକେ ଆଉ ଟିକେ ପାଣି ଦେଇକରି ତାକେ ଆମକେ ଫୁଟାବାର୍ ଅଛେ। ପାଲଙ୍ଗ ଶାଗ୍କେ ସିଝାଲା ବେଳେ ମୁଇଁ ହେଥିରେ ଲୁଣ ଦେଇଥିଲି, ଲେକିନ୍ ମୁଇଁ ହେତ୍କି ବେଳେ କମ୍ ହିଁ ଲୁଣ ଦେଇଥିଲି, ତ ମତେ ଆଉ ଟିକେ ଲୁଣର ଇନେ ଜରୁରତ୍, ମୁଇଁ ଆଉ ଟିକେ ଲୁଣ ଏଥିରେ ଆଡ଼୍ କରିଦେଲି। ଆପଣମାନେ ଆପଣମାନଙ୍କର ସ୍ୱାଦ ହିସାବରେ ଲୁଣ ଦେଇପାରବେ। ଆଉ ଏଟାକେ ଆମର୍ ମସଲା ସାଙ୍ଗେ ଭଲକେ ତାକେ ଗୋଳେଇ ସାରିଲା ପରେ ଆମେ ଯେନ୍ ଭାଜିକି ଯେନ୍ ରଖିଥିଲା ପନିରକେ, ସେଟାକେ ବି ଆମେ ଏଥିରେ ଆଡ଼୍ କରିଦେମା। ଆମର୍ ପାଲକ୍ ପନିରର ଗ୍ରେଭିଟା ଆମର୍ ଯେନ୍ ଏତ୍କି ଯେନ୍ ବହଲ୍ ଅଛି, ଏତ୍କି ହିଁ ରହବାର୍ କଥା। ଲେକିନ୍ ଆମେ ଭଲକି ତାକେ ଟିକେ ଆମେ ମସଲା ସାଙ୍ଗେ ମିକ୍ସ ନୁହେଁ କରୁଁ, ତ ହେଥିର୍ ଲାଗି ଆମେ ଏଥିରେ ଯେତ୍କି ଆଉ ଟିକେ ହାଲକା ପାଣି ଦେଇକରି ତାକେ ଆମେ ଭଲକି ତାକେ ଆମେ ଫୁଟେଇଦେମା। ଭଲକି ତାର ମାନେ କି ମସଲାଟା ଆମର୍ ପାଲକ୍ ପନିରରେ ପୁରାପୁରି ଭଲକି ଆଡ଼ଜଷ୍ଟ ହେଇଯିବା। ଆଉ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ପାଲକ୍ ପନିର ପୁରାପୁରି ରେଡ଼ି ହେଇଗଲାନ। ମତେ ଯେତ୍କି ବହଳିଆ ଦରକାର, ସେ ହିସାବରେ ପୁରା ଭଲ୍ ଭାବରେ ରେଡ଼ି ହେଇଯାଇଛେ। ଆଉ ବହୁତ ବଢ଼ିଆ କଲର୍, ବହୁତ ବଢ଼ିଆ ଷ୍ଟ୍ରକ୍ଚର୍ ଆସିଛେ। ଦେଖିକରି ହିଁ ମୁହଁରୁ ପୁରା ପାଣି ବାହାରି ଯାଉଛେ। ତ ଆପଣମାନେ ଥରେ ଜରୁର ବନେଇକି ଦେଖିବେ ଫ୍ରେଣ୍ଡ, ବହୁତ ଇଜି ହେ ଆଉ ବହୁତ ସିମ୍ପଲ୍ ହେ। ଆପଣମାନଙ୍କର ଘରେ ହିଁ ଯାହା ଜିନିଷ ଅଛି, ସେଇଥିରେ ହିଁ ବନେଇକି ରେଡ଼ି ହେଇଯିବା। ପାଲକ୍ ପନିରକେ ଆପଣମାନେ ରୁଟି, ପରାଠା, ନାନ୍ କେନ୍ସିଥିରେ ବି ଖାଇପାରବେ, ଭାତ ସାଙ୍ଗେ ବି ଖାଇପାରବେ। ଆଜିର ଭିଡ଼ିଓ ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡ। ତ ମୁଇଁ ଏତ୍କିରେ ହିଁ ରହିଲି ଆଜି। ଟେକ୍ କେୟାର, ବାଏ, ଜୟ ଜଗନ୍ନାଥ।